ନାଇଁ ଦେଖି। ଦେଖେଇ ଦିଅ। ଶଙ୍ଖ, ଚକ୍ର, ଗଦା, ପଦ୍ମ ଯଦି ଦେଖେଇ ପାରବ ବେଲେ କୃଷ୍ଣଚନ୍ଦ୍ର ଭଗବାନ ବଲେ ମୁଇଁ ବିଶ୍ୱାସ କରମି। ହେ ତାର ସଚ୍ କେନେ ହଉଛେ କେତେବେଲେ ଯେ। ଇଏ ମା, କେନ୍ କେନେ ପକେଇଦେଲ କେଁ? ଅଛେ, ଅଛେ। ଯା ବିଚରା ନୁରି ନୁରା କରି ଆନବା କାଁ ସେ ଗୋ, କେନ୍ ଠାନୁ? ଦିଅ ଗୋ, ଦିଅ, ତାଟା ଦିଅ, କେନେ ରଖିଛି ଯେ? ମୁଇଁ ଜାନି ନ ଗୋ, ତୋର କଥା ମୁଇଁ ଚିହ୍ନି ନ। କାଁ ବୋଲଛୁ? ଶଙ୍ଖ, ଚକ୍ର, ଗଦା, ପଦ୍ମ ଦେଖମି। ଇଏ ମା, ଆଗୋ ଇଟା କାଣା? ଚକ୍ର। ଆର୍ ହେଟା? ଗଦା। ଦଦା? ଦଦା ନେ ଗଦା। ମା, ଦଦା ବୋଇଲୁ ଯେ। ଗଦା ରେ। ଆରେ, ଇ ତଲଟା କାଣା? ତଥାସ୍ତୁ। ଆର୍ ହେଟା? ପଦ୍ମ। ଇ ଲମ୍ବଟା ପଦ୍ମ? ହଁ, ନାର ଯେ ଗୋ। ପଦ୍ମ ତ ଗୋଲଟା। ତୁମେ କୃଷ୍ଣଚନ୍ଦ୍ର ଭଗବାନ ବିଶ୍ୱାସ ନାଇଁ ଲାଗବାର। କଥାଟେ ପଚରାମି, ଆଗ କଲା କାହ୍ନୁ ବାଙ୍କ ଚୁଇଲିଆ। ଆଗ କଥା ଗୁଟେ ଆଜି ମୋର ମନେ ପଡ଼ିଲା। କାଣା? ଆଗ କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। ହି କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ମଲ ମଲୁ ଘୁଡ଼ା। ଆର୍ କହିବ ବୁଝାଇ ଆହେ ଭାବଗ୍ରାହୀ। ଇ କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ଇ ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ବାଙ୍କ ଚୁଲିଆ। ଇ ମହତ ଯିବାର କଥା ନାଇଁ କୁହେ ଗୋ। ଇଥିରେ ଝାଲ ଦେବା ଆଜି। ଇ ମହତ ଯିବାର କଥା କହେ। ନା ରେ ଆଉ କିସ୍ନା। ମାମୁଁ ଗୋ, ଆଗ କଳା କାହ୍ନୁ ବାଙ୍କ ଚୁଲିଆ। କଥା ଗୁଟେ ଆଜି ମୋର ମନେ ପଡ଼ିଲା। କଥା ଗୁଟେ ଆଜି ମୋର ମନେ ପଡ଼ିଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। କହିବ ବୁଝାଇ ଆହେ ଭାବଗ୍ରାହୀ। କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା। ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ଆଗ ଶଙ୍ଖ, ଚକ୍ର, ଗଦା, ପଦ୍ମ ତ ସବୁବେଲେ ଚତୁର୍ଦ୍ଧା ମୂରତି କୃଷ୍ଣଚନ୍ଦ୍ର ଭଗବାନ ଧରିଥିସନ୍। ହଁ। ଏହେଦେ ତୁମର କାଇଛେ କାଣା? ଇଟା ଗୁଟେ କାଣା ଧରିଛ? ଯେନ୍ ହାତା ଧରିଛ କାଣା? ବଇଁଶୀ। ରେ ବଇଁଶୀ। ବଇଁଶୀ। ହଁ। କିଏ ରେ ବରବାଲା? ପଲାଲା କାଁ ସେ? ଇଟା ଯଦି ବଇଁଶୀ ଧରିଛନ୍ ମାମୁଁ ଗୋ, ହଁ। ଆଗ କହ ତୁମର ବଇଁଶୀ ଜନମ। ନା ଗୋ। ଭଲ୍ କଥାଟେ ପଚରା ତ, ଇ ବଇଁଶୀ କାଁ ଜନମ ହେବା ଯେ? ମା ଗୋ, ଏ ବଇଁଶୀ କାଁ ଜନମ, ଇ ଗଛ ଖୁଣ୍ଟ କାଁ ଜନମ ନାଇଁ ହନ୍, ଇ ଯାହା ଜାଣା ଜୀବଜନ୍ତୁ ଯେତେ ବି ଅଛନ୍ ସଂସାର ମଧ୍ୟରେ ସମସ୍ତଙ୍କର ଜନମ ଅଛେ, ଆର୍ ସମସ୍ତଙ୍କର ମରଣ ଅଛେ। ଗଜା ହେସନ୍ ବଲବୁ। ହଁ, ଗଜା ହେସନ୍। ଗଜା ହେସନ୍, ଗଜାର ଜନମ କହ ବଲ। ହଁ। ହଁ, ହେ ଗଜାର ଜନମ କହେବୁ। ନା ଗୋ ମା। ହେ, ମା ବୋଲଛୁ କାଁ? ମା, କିଏ ସେଟା? ବଡ଼ି ବୋଲବୁ। ଓ, ବଡ଼େ ଗା ହଏ ରେ, ଠିକ୍ କାଲ ମୁଆଁ ଜାନିଛେ। ମାମୁଁ ଗୋ, ହଁ। ଆଗ କହ ତୁମର ବଂଶୀ ଜନମ। ଶୁଣିବେ ଗୋ ସବାର ଜନ ବା, ଶୁଣିବେ ଗୋ ହେ ସାଧୁ ଜନ। କହ ଗୋ ତାର ବଂଶୀ ଜନମ। ନ କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା। କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ମାମୁଁ ଗୋ, ଆଗ କହିବ ଗୋ ଇଥିର୍ କାରଣ। ଆହେ ବାପା ମୋର ମଧୁସୂଦନ ବା, ଆହେ ବାପା ମୋର ମଧୁସୂଦନ। କହିବ ଗୋ ହେଥିର୍ କାରଣ। ଆହେ ବାପା ମୋର ମଧୁସୂଦନ ବା, ଆହେ ବାପା ମୋର ମଧୁସୂଦନ। କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା ବା, କଳା କାହ୍ନୁ ବାଙ୍କ ଚୁଲିଆ ଗୋ, କଳା କାହ୍ନୁ ବାଙ୍କ ଚୁଲିଆ। ତାରପରେ ଯେ କୃଷ୍ଣଚନ୍ଦ୍ର ଭଗବାନ ବୋଲି ବିଶ୍ୱାସ କର୍ମା, ହେ ବଂଶୀର ଜନ୍ମ କହେବ, କେନୁ ଉତ୍ପତ୍ତି ହେଇଥିଲା କହେବ, ହଁ। ଆର୍ ହେ ବଇଁଶୀରେ କେତେଟା ଫୁଣ୍ଡ ଅଛେ କହେବ, ଆର୍ ସେ ଫୁଣ୍ଡ ମାନକୁ କେନ୍ କେନ୍ ଦେବତା ବାସ କରିଥିଲେ କହେବ, ହଁ। ତାରପରେ କେନ୍ ଫୁଣ୍ଡେ କେନ୍ ସ୍ୱରରେ ବାଜିଥିଲା ବି କହେବ, ଆର୍ କିଏ ଫୁଣ୍ଡିଥିଲା ବି କହେବ। ଆର୍ ଆଗ ମାମୁଁ ଯେନ୍ ଫୁଣ୍ଡ କରା ହେଇଥିଲା, ସେ ଗୁଣ୍ଡଟା କାଁ ହେଲା ବୋଲି କହେବେ। ଇ ସବୁ ବଂଶୀର ଟୋଟାଲ ଜିନିଷ କହେବ। ତାରପରେ ଯେ କୃଷ୍ଣଚନ୍ଦ୍ର ଭଗବାନ ବଲମି, ନାହେଲେ ତ ହାଟକେ ଗଲେ ଗୁଟେ କୃଷ୍ଣ, ବଜାରକେ ଗଲେ ଗୁଟେ କୃଷ୍ଣ, ହେ ଗାଁକେ ଗଲେ ଗୁଟେ କୃଷ୍ଣ, ଆଗ ନନା ଉଲଗିଟେ ହଉଛେ। କହ, ଉଠକରେ ହୋ ବସିବୁ, ଦେଢ଼ସୁର ବାବୁ ଆର୍ ପାଖେ ଗୁଞ୍ଜଲେ ହେଉଥିସି। ସଖା, ବାବୁ, ଇଟା କହେଲେ ଯାକ ଯିବେ। ଇଟା କହେଲେ ଯାକ ଏତେ କଥା। ଇ ବଂଶୀର କଥା ସବୁ କହେବାକେ ପଡୁଛେ ଆମକେ। ଆର୍ ତାର୍ ନିଜର କଥା ପଚରା ତ ଟପ ଟପ କହିଦେବା ଗୋ। ଆଚ୍ଛା, କହିଦେମା ବାବୁରେ, କହିଦେମା। ତ ତାହେଲେ ତୁମେ ଶୁଣ ସୟନୀ, ଯେ ଏତେ ସବୁ କହିଦେଲେ ତମେ ଯିବ ଗୋ, ସତେ ଯିବ? କହିଦେଲେ ଯିବ। ପହେଲା କଥା ଦିଅ। ହେଟା କାଁ କଥା? ଆମେ ଯିମୁ ବୋଲେ ଯିମୁ, ନାଇଁ ବୋଲେ ନାଇଁ, ହଁ ବୋଲେ ହଁ, ନାଇଁ ବୋଲେ ନାଇଁ, ନା ଗୋ ମା, ଇ ମାମୁଁ। ଏ, ତୋର ବାର ଗୁଞ୍ଜା କେ ନି। ତୁଇ ମୁଡ଼ ନାଇଁ କାଢ଼ବୁ, ମାମି କାନ୍ଦିଛେ ନା ଗୋ। ଆଗୋ। ହଁ। ତୁଇ ହେନ୍ତା ବଏଲୁ, କାଏଲ୍ ଗୁଆ ବହେରା ସରକେ ଆଇଲୁ ଆର୍ ଜୁଗିଛେ, ଜୁଗିଛେ ନ। ହଏ, ହଏ। ତ ବାବୁରେ, କହିଦେମା। କହେ। ଆଗୋ ବଂଶୀର ଜନ୍ମ ଶ୍ୱାସ ଜାନି, ପୂର୍ବ କାଳେ ବ୍ରହ୍ମା ଯଜ୍ଞରେ ପୁଣି ବାଉଁଶ ବୃକ୍ଷ ଯେ ଉତ୍ପତ୍ତି କଲେ, 130 ପଗରେ ତାକୁ କାଟିଲେ ଗୋ, ତତେ ଦେଉଛି ବୁଝାଇ। ଆଗୋ ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ, ଆଗୋ ପାଞ୍ଚ ଗୋଟି ଧନୁ ଏକ ଗୋଟି ବଂଶୀ, ଧାତା ନିର୍ମାଣ କରିଲେ ଗୋ ଦୁତି କାମର, ଧାତା ନିର୍ମାଣ କରିଲେ। ଧାତା ନିର୍ମାଣ କରିଲେ ଗୋ ଦୁତି କାମର, ଧାତା ନିର୍ମାଣ କରିଲେ। ସଖା, ଯେନ୍ଟା ପଚାରିଥିଲେ ହେଟା ତ କହିଦେଲା, ହେଲା କେ? ନାଇଁ ହେଇ, ନାଇଁ ହେଇ। ଗୁଟ ଗୁଟ କରି ଖିନ୍ ଖିନ୍ କରି କହ। ଇଟା ନାଇଁ ହେଲା। ନାଇଁ ହେଲା। ଇଟା ନାଇଁ ହେଲା। ଆଗ ହେଲା କାଁ କହ? ତୁମେ ମାନେ କହ। କିଏ କିଏ ବୁଝି ପାରଲ? ମୋର୍ ଛୁଆଟା ଶୁଇଲା ରେ, ଉଠେଇ ଦିଅ ଗୋ ନନା ଖଣ୍ଡେ। ହଏ ଗୋ, କାଁ କରବୁ? ତୁଇ କାଁ ଜାନୁଛୁ? ମୁଇଁ କୁଟୁମ୍ବାଦି ଘର୍ ନା ଗୋ ମା, ମାମୁଁ। ଇଏ ତୋର କେତେଟା ଅଛି? ମୋରଟା? ହଏ। ମୋରଟା ଦୁଇଟା ଛୁଆ। ମାସ ନି ପୂର୍ବା। କାଣା କାଣା ବଲ୍? କାଣା କାଣା? ବାବୁଟେ ଆର୍ ପିଲାଟେ। ହଁ। ହଏ, ନହେଲେ କାଣା ବୋଲି ଉଲ୍ଟିଆ ପଚରଉଛେ ପଚରା ବେଲା ବେଲକେ। ହଏ ରେ ବେଡ଼ି, ବାବୁଟେ ପିଲାଟେ ବୋଇଲା। ହଏ ଗୋ, ବାବୁ ଯେନ୍ଟା ବଡ଼ ହେଲାନ। ହଁ। ଆର୍ ପିଲା ଯେନ୍ଟା ଛୋଟ ଅଛେ। ବୋଇଲେ ପିଉଛେ ରେ। ପିଉଛେ। ତେ ହେଲା ଗୋ? ନାଇଁ ହେଲା। ଆଏଁ? ହଁ, ଗୁଟ ଗୁଟ କରି କହ। ଗୁଟ ଗୁଟ କରି। ହଁ। ଆଗୋ 72 ଯୁଗେ ଲାଗି ବେଦବର, ପିନାକା ଧନୁଟି କଲେ ତିଆର, ସାତ ପୋକ ରଖି ବଳ ତା ତିନି। ଆଚ୍ଛା, ଆଚ୍ଛା। ତ୍ରିପୁରାସୁରକୁ ମାରିବା ପାଇଁ ଗୋ ସେ ଧନୁ ଶିବଙ୍କୁ ଦେଲେ। ଆଗୋ ଏଥୁ ଯାହା ହେଲା ଶୁଣ ଗୋ ଛଏଲା, ଆଗୋ ଏଥୁ ଯାହା ହେଲା ଶୁଣ ଗୋ ଛଏଲା, ବୁଝାଇ କହୁଛି ତତେ ଗୋ ଦୁତି କାମର, ବୁଝାଇ କହୁଛି ତତେ। ବୁଝାଇ କହୁଛି ତତେ ଗୋ ଦୁତି କାମର, ବୁଝାଇ କହୁଛି ତତେ। ତ କେତେ ପଗରେ କରିଥିଲେ ବ୍ରହ୍ମା ଜାଣିଛ? କେତେ? 130 ପଗରେ କାଟିଥିଲେ। ଆଚ୍ଛା। 130 ପଗରେ। ତ ପିନକ ଧନୁ ସାତ ପଗରେ ବନାଲେ। ଆଚ୍ଛା, ଆଚ୍ଛା। ତ 130ରୁ 7 ଗଲେ କେତେ? କେତେ ଗୋ ମାମୁଁ? 130ରୁ 7 ଗଲେ? କେତେ ଗୋ ମାମୁଁ? ଶୁନି ଆଗୋ। ମୁଇଁ ବୁଢ଼ା ବୁଢ଼ୀ ଲୋକ। ହିସାବ କର, ନାଇଁ ହେଲେ ନାଇଁ ସୋରପ। 130ରୁ ଯଦି 7 ଯିବା? 7 ଯିବା ବୋଇଲେ? ହଏ ରେ ମା, 30 ପରେ ଗୋ ବା। ହଁ, 30 ପଗରେ ହେଲା। ହଏ। ତ ବାବୁରେ, ଆଗୋ 60 ଯୁଗରେ ଲାଗି ବେଦବର, ଆଗୋ ସାରଙ୍ଗ ଧନୁ ଯେ କଲେ ତିଆର, ଆଗୋ 11 ପଗେ ତିଆରି କଲେ, ଦୁଇ ବଳ ତା ମଧ୍ୟରେ ରଖିଲା ଗୋ ଇନ୍ଦ୍ର ଦେବକୁ କଲେ ଅର୍ପଣ। ଆଗୋ ଆଉ ତିନି ଧନୁ ବୁଝାଇ କହୁଛି, ଡେରି ଥାଅଟି ଶ୍ରବଣ ଦୁତି ସହି ଗୋ, ଡେରି ଥାଅଟି ଶ୍ରବଣ। ଡେରି ଥାଅଟି ଶ୍ରବଣ ଦୁତି ସହି ମୋର, ଡେରି ଥାଅଟି ଶ୍ରବଣ। ସେଟା ସାତ ପଗ ଯାଇଥିଲା ପିନାକା ଧନୁ, ସାରଙ୍ଗ ଧନୁ 11 ପଗରେ ତିଆରି। 11 ବୋଇଲେ କେତେ? କେତେ ଗୋ? 11 ପଗ। ଆଚ୍ଛା, ଆଚ୍ଛା। ତ ସେଇ 7 ଆରି 11 ମିଶିଲେ କେତେ ଗୋ? କେତେ ହେବା? 18। 18 ହେଲା। ହଏ, ହଏ। ହଁ, ଗଣୁଥ। ହଁ ଗୋ ବା। ଆଗୋ 40, 50 ଯୁଗେ ଲାଗି ବେଦବର, ଆଗୋ 50 ଯୁଗେ ଅଜଗବ ଧନୁ ତିଆରି କଲେ ଯାହା ମନୁ, ଏକ ଗୋଟି ବଳ ତିନି ପଗରେ ସହସ୍ର ଯୋଡ଼ାକୁ ମାରିବା ପାଇଁ ପରଶୁରାମ ହସ୍ତେ ଦେଲେ। ଆଗୋ 21 ବାର ପୃଥିବୀ ଜିଣିର, ଆଗୋ 21 ବାର ପୃଥିବୀ ଜିଣିର, ଶୁଣୁଥାଅ ଦଇ ମନର ଅତି ସହି ଗୋ ପଞ୍ଚଧନୁର ପ୍ରମାଣ। ଶୁଣୁଥାଅ ଦଇ ମନ ଦୁତି ସହି ମୋର ପଞ୍ଚଧନୁର ପ୍ରମାଣ। 50 ଯୁଗେ ଅଜଗବ ଧନୁ। ହଏ, ହଏ। ତିଆରି କଲେ ଯାହିଁ ସେ ମନୁ। ମନୁ। ତାକର ମନରେ ତିଆରି କରିଥିଲେ 50 ଯୁଗରେ, ସେଟା ତିନ୍ ପଗରେ ହେଇଥିଲା। ଆଚ୍ଛା, ଆଚ୍ଛା। ସେଟା କେତେ ହେଇଥିଲା? 18 ପଗ, ଆଉ ଏଇ ତିନ୍ ପଗ ମିଶିଲେ କେତେ? କେତେ ହେବା? 22। ମୁଇଁ 22। ଆଚ୍ଛା। ଆଗୋ 40 ଯୁଗେ କୋଦଣ୍ଡ ଧନୁ, ଆଗୋ 40 ଯୁଗେ ଲାଗି ବେଦବର କୋଦଣ୍ଡ ଧନୁଟି କଲେ ତିଆର। ହଏ, ହଏ। ଆଗୋ ନଅ ପକ ରଖି ବଳତା ପାଞ୍ଚ, ଶ୍ରୀରାମ ହସ୍ତରେ ଦେଲେ ସଞ୍ଚିତ ଲଙ୍କାରେ ରାବଣ ମାରି। କହିଲି ବୁଝାଇ ଶୁଣ ଦୂତୀ ସହି, ଆଗୋ କହିଲି ବୁଝାଇ ଶୁଣ ଦୂତୀ ସହି, ଶୁଣୁଥାଅ ମନ ଦେଇ ଦୂତୀ ସହି ମନ, ଶୁଣୁଥାଅ ମନ ଦେଇ। ଶୁଣୁଥାଅ ମନ ଦେଇ ଦୂତୀ ସହି ଗୋ, ଶୁଣୁଥାଅ ମନ ଦେଇ। ସଜନୀ। ଉଆ, ଉଆ। କୋଦଣ୍ଡ ଧନୁ ଯେନ୍ଟା ତ୍ରେତୟା ଯୁଗରେ ଆଚ୍ଛା, ଆଚ୍ଛା। ତୋର ନଅ ପଗରେ ଥିଲା। ହଏ, ହଏ। ତାର ପାଞ୍ଚଟା ବଳ ଥିଲା, ନଅ ପଗ ଥିଲା। ହଏ ଗୋ। ସେଟା କେତେ 21 ହେଇଥିଲା, ଆର୍ ଇଟା ନଅ ପଗ କେତେ ହେଲା ଗୋ? କେତେ ହେଲା? 30 ହେଲା। 30 ହେଲା? ହଏ, ହଏ। ଆର୍ କେତେ ପଗ ରହେଲା? ଆର୍ ସାତ। ସାତ ପଗ ରହେଲା? ହଏ, ହଏ। ଆଗୋ 30 ଯୁଗେ ଲାଗି ବେଦବର, ଗାଣ୍ଡିବ ଧନୁଟି କଲେ ତିଆର, ଛଅ ପଗ ରଖି ବଳତା ଚାରି, କୁରୁ ସୈନ୍ୟକୁ ମାରିବା ପାଇଁ ଅର୍ଜୁନ ହସ୍ତରେ ଦେଲେ। ଆଗୋ ବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ, ଆଗୋ ବିଶ୍ୱାସ ଥିଲେ ଭୁବନେଶ୍ୱର ବୋଲେ। ଦେଖ ନୃସିଂହ ପୁରାଣ ଦୁତି ଧନ ମନ ହେଲା କେତର ମନ ପୂର୍ଣ୍ଣ। ହେଲା କେତର ମନ ପୂର୍ଣ୍ଣ ଦୁତି ଧନ ମନ ହେଲା କେତର ମନ ପୂର୍ଣ୍ଣ। ତ କେତେ ହେଇଥିଲା? 30 ହେଇଥିଲା। ହଏ, ହଏ। 30ର ଇଟା ଯେନ୍ଟା ଗାଣ୍ଡିବ ଧନୁ ହେଇଥିଲା, ଅର୍ଜୁନ ଧରିଥିଲେ। ହଏ, ହଏ। ସେଇ ଧନୁ ଦୁଇଟା ଛଅ ପଗରେ ହେଇଥିଲା। ହଁ ଗୋ ବା। କେତେ ହେଲା ଗୋ? କେତେ ବଏଲ? ଅର୍ଜୁନ ଯେନ୍ ଧରିଥିଲେ ଗାଣ୍ଡିବ ଧନୁ, ଛଅ ପଗ ହେଇଥିଲା। ଆହା। ତ ସେଟା କେତେ ହେଇଥିଲା? 30। 30। 30 ଆଉ ଏଇ ଛଅ କରି କେତେ ହେଲା? 36। 36 ହେଲା। ହଏ, ହଏ। ଆଗୋ ଅଗ୍ର ପଗେ ବଂଶୀ ହୋଇଛି ଜାଣ। ଆଚ୍ଛା, ଆଚ୍ଛା। ଚାମୁଟାରେ କଲେ ସପ୍ତ ରଙ୍ଗୀଣ, ସପ୍ତ ରନ୍ଧ୍ର ସପ୍ତ ସୁର ରଖିଲେ। 16 ଯେ ସହର ଅନ୍ଧାର ମୈକ ପଞ୍ଚମେ ବୈନୀ ନିଷାଦ। ଏହି ସପ୍ତ ସୁର ସାରେ ଗାମା ପାଦାନି। ଆଗୋ ଏହି ସପ୍ତ ସୁର ସାରେ ଗାମା ପାଦାନି। ବଂଶୀରେ କଲେ ସ୍ଥାପନା ଦୁତି ଧନ ମୋର ହେଲା କେତର ମନ ପୂର୍ଣ୍ଣ। ହେଲା କେତର ମନ ପୂର୍ଣ୍ଣ ଦୁତି ଧନ ଗୋ, ହେଲା କେତର ମନ ପୂର୍ଣ୍ଣ। ଆଉ କାଣା ରହେଲା ଗୋ? ଆର୍ କାଣା ରହେଲା? ହଁ। ହଏ ଗୋ, କେନ୍ ଫୁଣେ କେନ୍ ଦେବତା କିଏ କିଏ ବାସ କରିଥିଲେ? ହେଟା ଟିକେ ରହେଲା ଭଲିଆ ଲାଗଲା। ଆଚ୍ଛା, ହେଟା ବି ରହେଲା। ହଁ। ହେଟା ବି କହିଦେମି। ହେଟା ବି କହେବ। ଆଗୋ ପ୍ରଥମ ରନ୍ଧ୍ରରେ ବସିଲେ ସରସ୍ୱତୀ, ଦ୍ୱିତୀୟ ରନ୍ଧ୍ରରେ ବସିଲେ ରତି, ତୃତୀୟ ରନ୍ଧ୍ରରେ ବସିଲେ ଉମା, ଚତୁର୍ଥ ରନ୍ଧ୍ରରେ ବସିଲେ ରମା, ପଞ୍ଚମରେ ଜଗଦ୍ଧାତ୍ରୀ। ଆଗୋ ଷଷ୍ଠରେ ସତୀ ଶୁନ କାନ ପାତି, ଆଗୋ ଷଷ୍ଠରେ ସତୀ ଶୁନ କାନ ପାତି, ବୁଝାଇ କହୁଛି ତତେ ଗୋ ମୋର ଦୂତୀ, ବୁଝାଇ କହୁଛି ତତେ। ବୁଝାଇ କହୁଛି ତତେ ଦୂତୀ ସହି ମନ, ବୁଝାଇ କହୁଛି ତତେ। ଆଉ କେନ୍ଟା ରହେଲା ଗୋ? ହଏ, ଆଁ? ଆର୍ କେନ୍ଟା ରହେଲା? ଆର୍ କେନ୍ଟା ରହେଲା? ହଁ। ହଏ, ଜାନ, ଫୁଣ ନାଇଁ କରା ହେଇଛେ। ଷଷ୍ଠ ଗଲା। ହଏ, ହଏ। ସପ୍ତମ, ଯେନ୍ଟା ଗୁଟେ ରହେଲା। ଆର୍ ଗୁଟେ। ଆଗୋ ସପ୍ତମରେ ଗନ୍ଧର୍ବ କଲେ ବାସ। ଆଚ୍ଛା, ଆଚ୍ଛା। ବ୍ରହ୍ମା କରିଲେ ତିଆର। ହଏ, ହଏ। ଆଗୋ ବିଶ୍ୱାସ ଥିଲେ ନୃସିଂହ ପୁରାଣେ। ଆରେ ଗୀତେ କହେ ଭୁବନେଶ୍ୱର ସଜନୀ ଗୋ ମୋର ଜାତିରେ ଅଟେ ଶବର। ଗୀତେ କହେ ଭୁବନେଶ୍ୱର ସଜନୀ ଗୋ ଜାତିରେ ଅଟେ ଶବର। ହେଲା କେଁ ଗୋ? ମାମୁଁ, ଆଗୋ ମାମୁଁ, ହେଲା କେଁ ଗୋ? ମତେ ନାଇଁ ହେଲା, ମିତା ରହେଲା, ଆର୍ ଗୁଟେ ବାକି ରହିଗଲା। ଆର୍ କାଣା ଗୋ? ମା, କାଣା ଯେ ତୁମେ ନାଇଁ ମନେ ପକାବାର୍? ନାଇଁ ପକାବାର୍ ଗୋ। ସୋର କରୁଥିବ, ହେତେଇ ଦେଖ। କାଣା ଗୋ? କାଣା ଗୋ ବୋଲୁଛେ, ଆଗୋ ମାମୁଁ, ଦେଖିଆ। ହେ ଯେନ୍ ଫୁଣ୍ କରା ହେଇଛେ, ସବୁ ଏତେ ଏତେ ଫୁଣ୍ ଯେନ୍ କରା ହେଇଛେ। ହଁ। ଆମେ କୁଟେ କୁଡ଼ିଲେ କେନ୍ତା ମାଟ୍ ବାହାରସି କି ନି? ବାହାରସି। ନି ବାହାରସି? ବାହାରସି। ସେ ମାଟ୍ କାଁ କରସନ୍? ନେଇକିରି ଯେନ୍ ଗାଡ଼େ ହେଲେ ପକେଇ ଦେସନ୍, ଯେନ୍ ହେଲେ ରଖି ଦେସନ୍। ହେନ୍ତା ଯେନ୍ ଫୁଣ୍ କରା ହେଇଥିଲା, ସେ ଫୁଣ୍ ଭିତରୁ ଯେନ୍ ଗୁଣ୍ ବାହାରିଥିଲା, ସେ ଗୁଣ୍ କାଁ ହେଇଥିଲା, ହେଟା ବି କହେବ। ପଚରଉଥିମି ତ ପଚରଉଥିମି, ଆର୍ କାଁ କରବୁ? ଗୁଟ ଗୁଟ କରି, ଖିନ୍ ଖିନ୍ କରି ମୋର ମନକେ ନି ଲାଗବାର ତକ୍ ପଚରଉଥିମି। ସକାଳ ପାଇଲୁ ପଛେ। କଷ୍ଟ ବୋଇଲେ ହେବା। ହଏ ବୋ, ତୁଇ କାହାର ପାର୍ଟି ଅଛୁ ରୋ? କାହାର ପକ୍ଷରେ ଲଢୁଛୁ ତୁଇ? ମୋର ସଖା ନାଇଁ। ଏ ବୁଆ, ତୁଇ ଖାଇକିରି ଭାଗି ଯା। ଶୁନ୍ ତ। ଏତ୍କି ଲୁକ୍ ବାକ୍ ଭିତରେ ତୁଇ ଭାଙ୍ଗ ଖାଇକିରି କେନ୍ତା କରି ଥୁକି ପାରଛୁ, ମୁଇଁ ତତେ ଧନ୍ୟବାଦ ଦେନି ଗୋ ଢୁଲିଆ। ହଁ, ପୁଡ଼ିଆ ହଏ ରେ, ଆମର ଢୁଲିଆ ଭାଙ୍ଗ ନାଇଁ ଖା ଗୋ। ପୁଡ଼ିଆ ଟିକେ ଖାଏସି। ଆଗୋ, ଏ ଗୁଡ଼ କାଁ ହେଲା ବଲସନ୍? ହଏ, ହଏ। କଡିକେ ଯଦି କୁଟକୁଟି କରି କୁଟି ଦେଲେ କାଣା ହେସି? କାଁ ହେସି? ବଉଁଶକେ ଯଦି କୁଟକୁଟି କରି କୁଟି ଦେଲେ ଗୁଡ଼ ହେସି। ଗୁଡ଼ ହେସି। ସେ ଗୁଡ଼କେ କାଁ ବଲସନ୍? କାଁ ବଲସନ୍? ହେଣୁଆ ବଲସନ୍। ଓହୋ। ଏ ବାବୁ, ସେ ହେଣୁଆ ଖାଉଛେ ଦେଖ, ଧରିଛେ। ମୁଇଁ କାଇଁ ଖାଇମି ଗୋ? ଆଉ ଯଦି ଚାଛି ଦେବେ ତାକେ, ହଏ। ସେଟା କାଣା ହେସି? କାଁ ହେସି ତାର? ଗଡ୍ଡି ହେସି। ଗଡ୍ଡି ହେସି। ସେଟା ଇଟା କାଁ କଲି କାଁ? ଇ କଲିଟାକେ ବଇଁଶୀ ହଉଛେ, ଧନୁ ହଉଛେ। ନା ଗୋ ମାମୁ? ହେଁ? ଇ କଲିଟା କାଁ? ଇଟା କାଁ କଡ୍ଡି ଗଜା? ଇଟା କଲିଟା ନାଇଁ, ସେ ତମକେ ବୁଢ଼ାଟା ଭଲିଆ ଲାଗଲା। ଇଟା ବାଉଁଶ ଗୋ, ଇଟା ବାଉଁଶ। ଆମେ କାଁ ବାଉଁଶ ବୋଲଛୁ ଭାଇ? କହବ ବେଲେ କହ, ନାହେଲେ ମୁଇଁ ପଲଉଛେଁ। ଆଗୋ, ଆଗୋ, ଶୁଣ, ଶୁଣ, ଶୁଣ। କହିଦେମୁ? କହବାର କେତେ ଟେକି ହଉ। ଠିକ୍ ଅଛେ ବାବୁ, କହିଦେମା। ଆଗୋ ଧନୁ ଛୁପା ଯାର ଟୁପି ଯେ କରିଣ, ଯାରା ଶବରକୁ ଦେଲେ। ଆଗୋ ଧନୁ ଛୁପା ଯାର ଟୁପି ଯେ କରିଣ, ଯାରା ଶବରକୁ ଦେଲେ। ଇ ବଂଶୀ ଗୁଣ ଜାଣ ବିଭୂତି କରିଣ। ଆଗୋ ଇ ବଂଶୀ ଗୁଣ ଜାଣ ବିଭୂତି କରିଣ। ଶିବ ଶିରେ ଲଗେଇଲେ ପ୍ରାଣ ଧନ ଗୋ ବ୍ରହ୍ମକୁଣ୍ଡରେ ପ୍ରମାଣ। ବ୍ରହ୍ମକୁଣ୍ଡରେ ପ୍ରମାଣ ଦୂତି ସହି ମୋର। ଦ୍ୱାପର ଯୁଗରେ ଯେତେବେଳେ ବନ ବନ ଥିଲେ ସେହି ଜାରା ଶବର, ଆଚ୍ଛା, ଆଚ୍ଛା। କୃଷ୍ଣକୁ ଦିନେ ମାରିଥିଲେ, ତ ଟୁପି ପିନ୍ଧିକି, ଟୁପି ବନେଇଥିଲେ ପିନ୍ଧିକରି। ଓହୋ। ତ ସେଇ ଧନୁର ସେ ଛୁପାକେ, ହଁ, ଟୁପି ବନେଇଥିଲେ ଆର୍ ପିନ୍ଧିଥିଲେ। ଆର୍ ତାର ଆଉ କୃଷ୍ଣକେ ମାରିଥିଲେ। ହଁ। ଆର୍ ସେ ବଂଶୀ ଯେନ୍ ଗୁଣଟା, ହଏ, ହଏ। ଶିବ ପହଲା କରି ତାକର ତିଲକ ଚିହ୍ନ କରିଥିଲେ। ଏ ହେ ମାମୁ, ଶୁନିଆ ଗା ମରଣ ହରିଆ। ଇଟା ସେ ବାବୁ ଗା, ଇଟା ସେ ବାବୁ। ମୁଇଁ ଯେ ନାଇଁ ପଚରେଇକିରି, ନାଇଁ ଚିହ୍ନିକିରି, ନାଇଁ ଜାନିକିରି କେତେ କଥା ପଚରେଇ ଦେନି। ଏ ବା, ତୋର ମା ବୁଆକେ ନାଇଁ କହେବୁ ଏନ୍ତା ବୋଲି ପଚରାଲା ହେ ଦୂତି ବୁଢ଼ୀ ବୋଲିକିରି। ଆଚ୍ଛା, ତମେ ତ ପଚରାଲ ସଜନୀ, ତମକେ କହିଦେଲି। ଆଗୋ ବାବୁ। ହଁ। କହେବାରଟା କହେଲ, ମନକେ ବି ଲାଗଲା ଗୋ ବା। ତାହେଲେ ଯ ସଜନୀ। ହେଲେ ମୁଇଁ ଜାଣା ବେଲେ ତାଣା ଦେଇ ପାରବୁ? ତମେ କାଣା ବୋଲୁଛ କହ? ଆମେ କାଣା ହେନ୍ତା ବୋଲେ କେତେ ଖୁସି ଲାଗ୍ସି ମତେ ରେ ବାବୁ। ହେଁ? ଦେ, ଦାନ୍ତ ଦେଖେ ଦେ। ଏବେ ଆମକେ ବହୁତ ଖୁସି ଲାଗଲା। ତମେ କହ କାଣା ଯେ? ନା ଗୋ, ମୁଇଁ ଜାଣା ବେଲେ ତାଣା ଦେବ? ହଁ, ହଁ, ତମେ ଜାଣା ବୋଲୁଛ ସଜନୀ। ଆମର ରସିଆ ପିଲା। ହଁ? ମଲମଲେ ନାଇଁ ଯିବୁ। ଆକ୍ସିଡେଣ୍ଟ ହେଇଯିବୁ, ହେଲମେଟ ପିନ୍ଧବୁ। ଆମର ରସିଆ ପିଲା। ଆର୍ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। କେ ରେ ବର ବାଲା ପେଟି ଛାଡ଼ିକିରି ପଲେଇଛେ କାଁ ବସି? ବାବୁ ଗୋ, ଉଆ, ଉଆ। ଆମର ରସିଆ ପିଲା, ଆମର ରସିଆ ପିଲା। ଆର୍ ରାଧାରାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ନେଇ ଯାଇଥିତି, ମରିଯିମି, ହଜିଯିମି, ଉଚକି ହେମି ବଏଲୁ ଯେ, କାଁ କରି ରେ, ଆମର ଗପ ପୁରାଣରା ପିଲା ଗୁଟେ ବୋଲିକିରି ବିଚାର କରି ଯାଉଛେଁ। ମୁଇଁ ଜାନିଛେଁ ଗୋ, ହେଥିଲାଗି କହିଥିଲି ପରେ। ଲାଞ୍ଚ ଦେବ ଭଲା ରସିଆ ଗୋ। ଜାଣା ବେଲେ ତାଣା ଦେବ। ତମେ କହିକରି ଦେଖ। ତୋର ମୁଡ୍ ଖା ରେ ଦୂତି ବଲ ତ। ନାଇଁ, ଆମେ କାଇଁ ମୁଡ୍ ଖାମୁ ଗୋ, ତମକେ ଦେମୁ ତ ଦେମୁ। ମାମୁ ଗୋ, ଆମର ରସିଆ ପିଲା, ଆମର ରସିଆ ପିଲା, ରାଧାରାଣୀ ଦେବୀ ଜବାବ ହେଲା, କାଣା ଲାଞ୍ଚ ଦେବ ଭଲା ରସିଆ ଗୋ? ଆରେ ଆହା ମୋର୍ ଦୂତିକା ଶୁଣ, ଆହା ମୋର୍ ଦୂତିକା ଶୁଣ, ଆରେ ରାଧା ଆଣି ଦେବୁ ମୋର ସୁଦନ ଗୋ। ତୋତେ ଲାଞ୍ଚ ଦେବି ଅନେକ ଧନ ଦୂତିକା ଗୋ। ଆଗୋ ମାମୁଁ, ହେନ୍ତା ଯେନ୍ତା ବଲି ଦେଲା, ମତେ ଘ ଘ ଲାଗଲା, ଘ ଘ ଲାଗଲା, ଘ ଘ ଲାଗଲା, ଘ ଘ ଲାଗଲା। ଓଏ, ଓଏ, ଦାଁତକେ ଦେଖେ ଦେ। ତମକେ ଖାଲି ଠାନେ ନାଇଁ ପଠାରେ ଧନୁ। ଖାପରି। ଆରେ ଖାପରି ମୋର୍ ଘୁଡ଼ା ମୁହିଁ କି ଦାଁତ ଦେଖେଇ ଦଉଛେ। ଆର୍ କେନ୍ତା କରି ହସ୍ମି ସେ? ଆହା ମୋର୍ ଦୂତିକା ଶୁନ, ଆରେ ରାଧା ଆଣି ଦେବୁ ଗା ମୋର ସୁଦନ ରେ। ତୋତେ ଲାଞ୍ଚ ଦେବି ଅନେକ ଧନ ସଜନୀ ରେ। ତୋତେ ଲାଞ୍ଚ ଦେବି ଅନେକ ଧନ ସଜନୀ ରେ। ବାବୁ ଗୋ, ଏ। ୱା, ୱା। ମତେ କେଣା କେଣା ଦେବା, ମୋର୍ ମନର ଇଚ୍ଛା କଥା କହୁଛେଁ ଦେଖ। କହିକରି ଦେଖ। ମାମୁଁ ଗୋ, ଏ, ଆଗ ସିନ୍ଦୁର କଜଲ ଡିସ୍କୋ ଫୁଲ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ରାନୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ, ଆଲୁ ଆନିଦେମି। ହଏ, ଆଲୁ ବି ଆନିଦେବ, ଭାଜିକିରି ଖାଇମି ବଇନି। ଆଲୁ ଆନିଦେବି? ଆଲୁ ଆନିଦେବ। ଇ କେନ୍ତା କରି ଗପ ପୁରା ଚଲ। ଦେଖ ରେ ବାବୁ ବରବାଲା। ଆରୁ ଆନିଦେବ ବଇନି। ଆର୍ ତତେ ସାରୁ ଆନିଦେବ ବଇନି, ଖାଇବୁ? ତାର ମା ବୁଆ କାଁ ତୁନ୍ ଶାଗ ରାନ୍ଧସନ୍ ବସୁ କାଁ? ଆଲୁ ଦୁଇ ଫଟା ଭାଜି ଦେସନ୍, ସୁଖା ଭାତ ଖୁରେ ଥସନ୍, ହେଟା ଦେଖ ତ କେଞ୍ଚି ଦେସି ଇ ଲୁକଟା। ବୁଆ ଗୋ, ଧନ୍ୟ ତୋର ଜୀବନ ଗୋ ବୁଆ। ହଏ, ହଏ, ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫୁଲ, ଇ ସିନ୍ଦୁର କଜଲ ଡିସ୍କୋ ଫିତା, ଇ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ଆରୁ ଆନି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଟିକେ ରହ ତ। ମୁଇଁ ଅଲତା ନାଇଁ ମାଖଲେ ଘରୁ। ଗୁଡ଼ର ଲିତା ବୋଇଲେ କାଣା? ଗୁଡ଼ର ଅଲତା, ଅଲତା। ଅଲିତା ବୋଇଲେ ଅଲତା। ହେନ, ହେନ ମାଖବା, ହେନ ମାଖବା। ନା ଗୋ। ଇଟା ଚିହ୍ନାଟେ ରହେବା, ତିହାର ବାହାର ଗଲେ ମାଖମି ନା ଗୋ ମାମୁଁ। ଓଏ। ଆଦେ ସାବିତ୍ରୀ ଉଆଁସ ଆଉଛେ, ସାବିତ୍ରୀ ଉଆଁସକେ ମାଖମି ଆର୍ ଗୁଡ଼ ଟେକିକିରି ଚାଲମି। ହଏ, ଟେକି ଦେବୁ। ହଁ, ଠିକ୍ ଅଛି, ଆଉ ମାମୁଁ ଗୋ, ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆମର ଯୁଗେ ଯୁଗେ ଥିବା କଥା ରସିଆ ଗୋ। ଆହା, ମୋର୍ ଦୂତିକା ଶୁଣ, ଆରେ କାନେ ଦେମି ତୋତେ କନର ଫୁଲ ଗୋ। ନାଖେ ଡିଜେ ଫୁଲି ଜବାବ ମୋର ସଜନୀ ରେ। ନାଇଁ, ନାଇଁ। ମାମୁଁ ନାଇଁ। କାଁ ହେଲା, ଭଲ୍ ନାଇଁ ଲାଗଲା? ଯାଅ ତ ସାବିତ୍ରୀ ଉଆଁସ ଆଉଛେ ମାମୁଁ, ମତେ ଉଇଁ ଶାଢ଼ୀଟେ ଦେବ, ମୁଇଁ ଥୁଆ ରଖମି। ଥୁଆ କରମି ନା ଗୋ। ଥୁଆ କରବ? ତିହାର ବାହାର ଗଲେ ପିନ୍ଧମି। କାଁ କରବୁ? ତିହାର ବାହାର ଗଲେ ପିନ୍ଧମି, ତିହାର ବାହାରକେ ପିନ୍ଧମି। ଉଇଁ ଶାଢ଼ୀଟେ ଦେବ। ଟେରିକଟ ଶାଢ଼ୀ ଚଲବା କେଁ? ଟେରିକଟ ଶାଢ଼ୀ ମା ଗୋ, ହେଟା ଗ ଗ ଗଲାଟା। ଆର୍ ସେ ନେଟ ଶାଢ଼ୀ? ହେନ୍ତାଟା ନି। ମତେ ତିନ୍ ମୁହିଁ ଶାଢ଼ୀଟେ ଆନିଦେବୁ, ତିନ୍ ମୁହିଁ ବଲସି। ଆଗ, ହଁ। ସେ ଧଡ଼ି ବାଲା ଯେନ୍ ତିନିଟା ଧଡ଼ି ନି ଆଉଛି କାଁ? ଆଗ, ଯଦି ନେଟ ଶାଢ଼ୀ ପିନ୍ଧବୁ ବଏଲେ କି ନି, ପାଏନ୍‌କେ ସଙ୍ଗେ ବାହାରି ଗଲା ଜଗ ଜଗ। ମା ଗୋ, ଚିଙ୍ଗରି ଗିରା ନାଇଁ ପରେ ବୋଲଛୁ। ହଏ, ତୁଇ ପରର କଥାରେ ଖାଲି, ମୁଇଁ ନି ଜାନ। ଆଗ ଶୁନ, ଶୁନ, ଆସ, ଆସ। ଖାଲି ଜନେକେ ପଚରାବାର ସାମାନଟେ ଦେବା, ତାର ମନ ଖୁସିରେ କେବେ ହେଲେ, ହଏ ରେ ଦୂତୀ, ମାନସି କଥା ଯାଏସି କଥା ବୋଲିକିରି କେନ୍ ତରଫଟେ ହେଲେ ଦେତା ଗୋ। ଏ ଆଉ, ଆର୍ କାସି ତାକେ ପଚରାଉଛୁ, ତୁଇ କେରେ ହୋ, ତୁଇ କେରେ ହୋ? ଇତାନୁ କିଛି ନାଇଁ ଶୁନ, ତୁଇ କହ। ତୋର ମନ ଇଚ୍ଛା କହ। ହେ, ତ ଇ ତ ଭଙ୍ଗଉଟା, ସବୁ ଭଙ୍ଗେଇ ଦେସି। ଆହା ମୋର୍ ଦୂତିକା ଶୁଣ, ଆହା ମୋର୍ ଦୂତିକା ଶୁଣ, ଆଗ କାନେ କରନ ଫୁଲ ଜବାବ ମୋର, ଜବାବ ମୋର ଗୋ। ନାଖେ ବବି ଗୁନା ଦେମି ଧନ ସଜନୀ ରେ। ବାବୁ, ସବୁ ତ ଅମାନ୍ୟ ହଉଛେ, ମାନେ ନାଇଟି ଦେବୁ। ହଏ ଗୋ, ଖରା ଦିନ ମୁଇଁ ନାଇଟି ପିନ୍ଧି ଜାନେ ନାଇଁ, ମୁଇଁ ହେତି। ଗଲେ ହେବୁ ରେ ବେଡ଼ି। ଇ ପିନ୍ ମରା ନାଇଁ ପଡ଼େ। ପବନ ପାଇବା। ମା ଗୋ, ମରଣ ହରିଆ ଜାନିଛେ ଗୋ। ଘିନି ଆନି ଦେମି ନାଇଟି ଧନ ସଜନୀ ରେ। ନା ଗୋ, ବୋଲା। ତଲେ ପଡ଼ିଥିବା ଫୁଲ ଧାଡ଼ି ସଜନୀ ରେ। ଆଗୋ ବା। ହଁ ଗୋ। ଯେ ଇ ସବୁ ଦରବ ଆନିଦେବ। ହଁ, ସବୁ ସବୁ ଆନିଦେମୁ, ତମେ କିଛି ଅସୁବିଧା ନାଇଁ କରୁ ତମକେ। ବୋଇଲେ ଯିବାଟା ଯିମି। ହଁ, ଯା। ଟଙ୍କା 60ଟା ଦିଅ। କେତେ? 60 ଟଙ୍କା। 60 ଟଙ୍କା କାଁ କରବ ଗୋ? ହେ, ମୋର୍ ଛୁଆ ମାନଙ୍କୁ ଦେମି, 10-10 ଟଙ୍କାର ଗାଡ଼ି ଭଡ଼ା କରି ଯିମି। 10 ଟଙ୍କା ନେଇ ଚଲେ। 10 ଟଙ୍କା ନାଇଁ, 60 ଟଙ୍କା ଦିଅ। 60 ଟଙ୍କା କାଁ ମାଗୁ ତ, 100 ଟଙ୍କା ମାଗୁ। ହଁ, 100 ଟଙ୍କା ଦିଅ, ଦିଅ, 100 ଟଙ୍କା ଦିଅ। ଏ ବାବୁ, ଖୋଲ ତ। ଜାନାର ଭେଟ ନାଇଁ, ମଲ ମଲେ ଯାଉଛେ। ଆଗୋ। ଆଗେ। ଉଆ, ଉଆ। ମୁଇଁ ତତେ ଜାନି ନ, ତୁଇ ଦେଲା ଥିଲା ହାତ। ଯେ କେନେ ଥିବ ଗୋ ବା? ତମେ ତ ଜାଣିଛ ସଜନୀ, ସବୁବେଲେ ମୁଇଁ କଦମ ଗଛର ତଲେ ଥିସି। ଏ ମା, ହେଠାନେ ଥିବ ତ। ହଁ।